ଜୁହାର। ଆଜି ଥିଲା ବୁଧବାର ଆଉ ସକାଲ ସକାଲ ଉଠିକିରି ମୋର୍ ୱାର୍ଲଡ କପ୍ ଇଟା ମହାନ କାମ କଲା। ତାର୍ ବାଲ୍ଟା ଆଟଲିଷ୍ଟ କଟେଇ ଆଏଲା। ବାବୁ ସବୁବେଲେ କହନ୍, ସବୁ ପାଏନ୍ ତମର୍ ପାଉଛେ, ଇ ବାଲ୍ ଦୁରାକ ତମର୍ ଲେଖେ କୁଞ୍ଚକୁଞ୍ଚିଆ ନାଇଁ ହୋ ବଏଲେ ପୁରା ସେ ପିଲାଟା ହେନ୍ତା ହି ହେଇଛେ। ବାଲ୍ ବଢ଼ିଗଲେ ସୁନ୍ଦର୍ ଦିସ୍ସି, ହେଲେ କୁଣାବାରଟା ମହା ମୁସ୍କିଲ୍। ସ୍କୁଲରୁ ତାର୍ ଟ୍ରଫିକେ କଲେକ୍ଟ କଲି ଆଉ ସିଧା ଫେର୍ ବାହାରି ପଡ଼ଲି ମୁଇଁ ଇଟା କର୍ମକ୍ଷେତ୍ର। ବାବୁ ଘରର୍ କାମ୍ କିଛିଟା ନିପଟଉଛନ୍ ତ ବାପାର୍ ସାଙ୍ଗେ ମୁଇଁ ଇଟା ପଲେଇ ଆସ୍ଲି। ଟିକେ କାମ୍ ସାରିଲା ପରେ ବାବୁ ପହଞ୍ଚିଲେ, ଫେର୍ ତାଙ୍କର୍ ସାଙ୍ଗେ ମୁଇଁ ଇଟା ମାର୍କେଟ ବାହାରି ପଡ଼ଲି। ଆଉ ସନ୍ଧ୍ୟାରେ ସିଧା ଆମେ ଇଟା ବିହାବାଏଲ୍ର ଆମର୍ ଗ୍ରାଉଣ୍ଡରେ, ଯେନ କି ଷ୍ଟଲ୍ ଲାଗିଛେ। ଆଜି ଘରର୍ ଲୋକ୍ ଆସିଥିଲେ ଦେଖବାର୍ ଲାଗି କେନ୍ତା କାଣା ଚାଲିଛେ ଆଉ କେନ୍ତା ଯାତ୍ରା ପଡ଼ିଛେ ଯେ। 3 ଦିନ୍ ହେଲା ଗୁଟେ ଜିନିଷ୍ ମାର୍କ କଲିନ ଯେ ଫଙ୍କସନ୍ ଯେତେବେଲେ ଷ୍ଟାର୍ଟ ହେସି, ତାର୍ ଆଗରୁ ବନେ ଟିକେ ଭିଡ଼୍ ହେସି, ଆଉ ଯେତେବେଲେ ସରିଯାଏସି, ଫେର୍ ଘେ ଭିଡ଼୍ ହେସି। ବଏଲେ ଏହେଦେ ଫଙ୍କସନ୍ ମାନେ ଚାଲୁଛେ, ତ ଏହେଦେ ଆମର୍ ଷ୍ଟଲ୍ଟା ଟିକେ ଖାଲି ଖାଲି ଅଛେ। ତ ଆମେ ମାନେ ବସିଛୁଁ ଆଉ ଗାନା ବାଜନା କାଣା ବାଜୁଛେ ଯେ ସେଟା ଶୁନୁଛୁଁ ଆଉ କଥାବାର୍ତ୍ତା ଲାଗୁଛୁଁ। ଭିଡ଼୍ ଏହେଦେ ଆପଣଙ୍କୁ କମ୍ ଲାଗୁଥିବା, କାରଣ ଫଙ୍କସନ୍ରେ ଯେନ୍ ଚେୟାର ଅଛେ, ହେନ ସମସ୍ତେ ବସିକରି ସବୁ ଦେଖୁଛନ୍। ପହେଲା ବର୍ଷ ଏକା ଏନ୍ତା ଷ୍ଟଲ୍ ଲାଗି ଆମକୁ ସବ୍ କହୁଥିଲେ, ବାକି ମୋର୍ ସାହସ୍ ନି ପୁରବାର୍ ତକ୍ ମତେ ଇ ସବୁ ଜିନିଷ୍ ମୁଢ଼ାବାକେ ଭଲ୍ ନାଇଁ ଲାଗେ। ଗୁଟେ ଜିନିଷ୍ଟେ ମୁଢ଼ାବେ ଆଉ ସେଥିରେ ଫେଲୁଅର୍ ହେବେ, କାଏଁ ଲାଭ୍? ନେକ୍ସଟ ଦିନ ସକାଲୁ NH ରେ ନୁ ପଲେଇ ଆଇଲି, କାରଣ ସିଆଡ଼େ ଭିଡ଼୍ ଥିବା ଲେଖେ ଲାଗଲା। ସିଧା ଗଲି ରାସନ ଦୁକାନ। ଖରା ଯେନ୍ ହିସାବର୍ ହଉଛେ ଆଜି ଯେ ଚଡ଼ଚଡ଼େଇ ଯାଉଛେ। ଗୁରୁବାର ଥିଲା, ହେଥିର୍ ଲାଗି ସାଧା ଖାନା ଖାଇଦେଲୁ। ଆଉ ଫେର୍ ଇଟା ବୁଚକା ପେଣା ସବୁ ବୋହିକିରି ସ୍କୁଟିରେ ପେକ୍ ଆଉ ପଛଆଡ଼େ ଫେର୍ ଆମର୍ ବାଇକ୍ରେ ପେକ୍ ଧରିକିରି ସିଧା ପହଞ୍ଚି ଗଲୁ ଷ୍ଟଲ୍ ନିକେ। ସବୁ ଜିନିଷ୍ ଏହେଦେ ସେଟ୍ କରା ହଉଛେ। ପହେଲା ଇ ଜାଗା ସଫା କରାହେବା, ସବୁ ଯେନ୍ ଜିନିଷ୍ ଯେନ୍ ଜାଗାରେ ରଖାହେବା। ଦୁନିଆ କାମ୍ ସାରିଲା ପରେ କଫି ମେସିନ୍ ସେଟ୍ କରିକିରି ଦୁଇ ଜଣ କଫି କପେ କପେ ଧରଲୁ। ଆଉ ଆଜି ସବୁଦିନ ମେନୁ ଆମେ ଚେଞ୍ଜ କରୁଛୁଁ। ଯଦି କେନ୍ ଜିନିଷ୍ର ସେଲ୍ କମ୍ ହେଲା, ତ ସେଟାକେ କାଢ଼ିକିରି ହାଇ ସେଲିଂ ଆଇଟମ୍ କେନ୍ଟା ଗୁଟେ ଆଡ଼୍ କରିଦଉଛୁଁ। ଏହେଦେ ବାଜିଛେ ମାତ୍ର 4, ଆଉ ସେଟଅପ୍ ରେଡ଼ି ହେଇସାରଲାନ, ଆଉ ଭିଡ଼୍ ଭାଡ଼୍ ଷ୍ଟାର୍ଟ ନୁହେଁ ହୁଏ ତାଲି। ଯେନ୍ତା ରାତି ବଢ଼ତେଲ୍ ଯାଉଛେ, ହେନ୍ତା ଭିଡ଼୍ ହେଇତେଲ୍ ଯାଉଛେ। ରିୟା ଆଉ ଶ୍ରେୟା ବି ଆଜି ଆସିଥିଲେ ଇଆଡ଼େ ବୁଲି, ତ ଆମର୍ନେ ଆସ୍ଲେ, କଥାବାର୍ତ୍ତା ଟିକେ ହେଲୁ। ଆଉ ଇଟା ହଉଛେ ରାତିର୍ 10 ବଜେର୍ ଭ୍ୟୁ। ସବୁ ଜିନିଷ୍ ରଖା ଭରା ହଉଛେ, ହିସାବ୍ କିତାବ୍ ଚାଲିଛେ। ଆଉ ଯେନ୍ଟା ରେଷ୍ଟୁରାଣ୍ଟକେ ଯିବାର୍ କଥା ସେଟା ଯିବା, ଆଉ ବାକି ସବୁ ଜିନିଷ୍ ଇନ ତାଲା ବନ୍ଦ ହେଇକରି ରହିଯିବା। ଏତ୍କିରେ କାମ୍ ସରଲା ବୋଲସନ୍ କେଁ? ନାଇଁ, ଇ ସବୁ ଜିନିଷ୍ ନେଇକରି ଫେର୍ ରେଷ୍ଟୁରାଣ୍ଟ ନିଅ, ସବୁକେ ଠିକ୍ ଜାଗାରେ ରଖ, ତାର୍ ପରେ।